ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଭିଡିଓକେ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ସମକୁ ବହୁତ ସାରା ୱେଲକମ୍। ବହୁତଟି ଭଉଣୀମାନଙ୍କର ରିକ୍ୱେଷ୍ଟ ଥିଲା ଯେ 36 ସାଇଜ୍ର ଚୋଲି କଟିଂ ବ୍ଲାଉଜ୍ ଆନବେ ବୋଲିକରି, ତ ମୁଇଁ ଆଜି ଆନିଛେଁ ଏଇଟା। ଆର୍ ଆପଣମାନଙ୍କୁ ବହୁତ ଇଜି ଆଉ ସିମ୍ପଲ୍ ମେଥଡ଼ରେ କେନ୍ତା କରି କଟିଂ କର୍ମା, ସେଟା ପୁରା ଫୁଲ୍ ଭିଡିଓରେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଫ୍ରେଣ୍ଡସ୍ ମାନେ, ଫାର୍ଷ୍ଟ ଆମକୁ 36 ସାଇଜ୍ର ବ୍ଲାଉଜ୍ କଟିଂ କରବାର୍ ଲାଗି ଲେନ୍ଥ, ଚେଷ୍ଟ, ୱେଷ୍ଟ, ସୋଲ୍ଡର, ଆର୍ମ ହୋଲ୍, ହ୍ୟାଣ୍ଡ ଆଉ ହ୍ୟାଣ୍ଡର ମୋହରି ସବୁ ମାପିକରି ଲେଖି ନେବାର ଅଛେ ଗୁଟେ ପେପରରେ। ଆପଣମାନଙ୍କର ପାଖେ ଯଦି ବ୍ଲାଉଜର ନାପ ଅଛେ ବୋଇଲେ ବି ବ୍ଲାଉଜର ନାପ ନେଇ ପାରବେ, ନାହେଲେ ପେପରରେ ଆପଣମାନେ ଲେଖି ପାରବେ। ବହୁତ ଇଜି ହେଇଯାଏସି ପେପରରେ ଲେଖିଦେଲେ ଫାର୍ଷ୍ଟ, ଆଉ ନାପି ନାପି ବ୍ଲାଉଜ୍ ନୁ କରବାର୍ ନାଇଁ ପଡ଼େ। ଥରେ ନାପିଦେଲେ ଆଉ ଲେଖିଦେଲେ ପେପରକେ ଦେଖିକରି ଆପଣମାନେ ବହୁତ ବଢ଼ିଆ ହିସାବେ କଟିଂ କରିପାରବେ। ତ ଆପଣମାନେ ଭଲସେ ବୁଝିପାରବେ ବୋଲିକରି ମୁଇଁ ଆପଣମାନଙ୍କର ଲାଗି ପେପରରେ କଟିଂ କରୁଛେଁ। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଫାର୍ଷ୍ଟ ଆମକୁ କାଣା ଦରକାର ପଡ଼ବା? ନାପ ଦରକାର ପଡ଼ବା। ତାର୍ ପରେ ପେପର, କେନ୍ସି ବି ନ୍ୟୁଜ୍ ପେପର ଅଛି ୟା ଫିର୍ ପ୍ଲେନ୍ ପେପର ଅଛି ବୋଇଲେ ଟିକେ ମୋଟା ପେପର ଆପଣମାନେ ନେଇଯିବେ। ତାର୍ ପରେ ସ୍କେଚ୍ ପେନ୍ ଆଉ ସ୍କେଲ୍ ଆଉ ଆମର୍ ମାପବାର୍ ଫିତା, ମେଜରିଂ ଟେପ୍, ହେତ୍କି ହିଁ ଦରକାର ପଡ଼ସି। ତ ମତେ ତ ସ୍କେଲ୍ ଦରକାର ନାଇଁ ପଡ଼େ, ତ ମୁଇଁ ସ୍କେଲ୍ ନାଇଁ ନେଇ। ତ ଫ୍ରେଣ୍ଡସ୍ ମାନେ, ଆମର୍ ଲମ୍ବା ଅଛି ବ୍ଲାଉଜର 14 ଇଞ୍ଚ। ତ ଫ୍ରେଣ୍ଡସ୍ ମାନେ, ଆମକୁ ଇଞ୍ଚେ ବଢ଼େଇକରି ନେବାର୍ ଅଛି। ଲେନ୍ଥ ଅଛି 14 ବେଲେ ତାର୍ ସାଙ୍ଗେ 1 ଇଞ୍ଚ ପ୍ଲସ୍ କରୁଛେ। ଆଉ ଏଇଟା ମୁଇଁ ବ୍ୟାକ୍ ପାର୍ଟର କଟିଂ କରୁଛେ। ବ୍ୟାକ୍ ପାର୍ଟର କଟିଂ କରି ସାରିଲା ପରେ ଫ୍ରଣ୍ଟ ପାର୍ଟର କଟିଂ କର୍ମା। ତ ଆମର୍ ଲେନ୍ଥ ଅଛି 15 ଆଉ ତାର୍ ସାଙ୍ଗେ ଆମର୍ ୱେଷ୍ଟ ଅଛି 32 ବେଲେ 32କେ ଚାର୍ ଭାଗରେ ବିଭକ୍ତ କରବେ ଆଉ ପ୍ଲସ୍ 3 ଇଞ୍ଚ ବଢ଼ାବେ। ତ ଫ୍ରେଣ୍ଡସ୍ ମାନେ, ଚାର୍ ଭାଗରେ ବିଭକ୍ତ କଲା ପରେ 32କେ ଆମର୍ ଯେତେ ହେବା, ତାର୍ ସାଙ୍ଗେ 3 ଇଞ୍ଚ ଏକ୍ସଟ୍ରା ଯୁଡ଼ି ଦେବେ। ତ 8, 9, 10, 11, 11 ହେଇଗଲା। ତ ଫାର୍ଷ୍ଟ ମୁଇଁ ଏନ୍ତା କରି ଗୁଟେ ବକ୍ସଟେ ବନେଇ ଦଉଛେଁ। 15 ଇଞ୍ଚ ଲମ୍ବା ଆଉ 11 ଇଞ୍ଚ ଚଉଡ଼ାର ଗୁଟେ ବକ୍ସଟେ ଆପଣମାନେ ବନେଇଦେବେ। ତ ପେପର ଟିକେ ସାଇଡ୍ ଆଡ଼ୁ ଏପଟ ସେପଟ ଅଛି, ଇଆଡ଼୍ ସିଆଡ଼୍ ଅଛି ବେଲେ ମୁଇଁ ତାହାକେ ସ୍କୋୟାରରେ ଏନ୍ତା କରି କଟିଂ କରିଦେମି, ଗାର୍ ଖିଚିଦେମି, ଯେନ୍ଟା କି ଆପଣମାନଙ୍କର ଲାଗି ବହୁତ ହି ସହଜ ହେବା। ଆପଣମାନେ ଯଦି ପେପରରେ କଟିଂ କରୁଛନ୍ ବେଲେ ଏନ୍ତା ବକ୍ସଟେ ବନେଇଦେବେ। ନ୍ୟୁ ବିଗିନର୍ସ ମାନେ ଅଛନ୍ ବେଲେ ବି ଇ ମେଥଡ଼ଟା ଆପ୍ଲାଏ କରୁନ୍, ବହୁତ ଇଜି ହେବା। ତାପରେ ମୁଇଁ ଗଲା ନେଇଯାଇଛେଁ 2.5 ଇଞ୍ଚ ଆଉ ପଛର ସାଇଡ୍ର ଗଲା ଲମ୍ବାଇ ଆପଣମାନଙ୍କୁ ଯେତେ ଦରକାର ପଡ଼ବା ସେତ୍କି ନେବେ। ଆଉ ଗଲାର ଚଉଡ଼ାଇ ଆମର୍ କାଣା ହେସି କି, ଛୋଟ୍ ବ୍ଲାଉଜ୍ 30-32 ସାଇଜ୍ରେ 2 ନେବେ, ଆଉ ଟିକେ ବଡ଼୍ 36, 38, 40 ସାଇଜ୍ରେ 2.5 ନେବେ। ତ ମୁଇଁ 2.5 ନେଇଛେଁ ଆଉ ଲମ୍ବା ନେଇଛେଁ 8 ଇଞ୍ଚ ଆଉ ଗଲା ଗୋଲ୍ ହିଁ ରଖୁଛେଁ ମୁଇଁ। ଆପଣମାନଙ୍କୁ ଚୋକର ଦରକାର ପଡ଼ବା ବେଲେ ଆପଣମାନେ ଚୋକର ନେଇଯିବେ। କେନ୍ସି ବି ପାନ୍ ପତ୍ରୀ ଡିଜାଇନ୍, କିଛି ବି ଡିଜାଇନ୍ ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ସେଟା ଆପଣମାନେ ନେଇପାରବେ। ତାର୍ ପରେ ଫ୍ରେଣ୍ଡସ୍ ମାନେ, ଆମର୍ କନ୍ଧା ଅଛି 5.5 ଇଞ୍ଚ, ତ ଯେତେ ଅଛି ଆମେ ହେତ୍କି ହିଁ ନେମା। କନ୍ଧା ମାପବାର୍ ଭିଡିଓ ମୁଇଁ ଅଲଗା ଭିଡିଓରେ ଆପଣମାନଙ୍କୁ ବତେଇଦେମି। ତ ନର୍ମାଲି ସବୁ ବ୍ଲାଉଜର କନ୍ଧା 5ରୁ 5.5 ରହେସି। ତ ମୁଇଁ 5 ନେଇଯାଇଛେଁ। ଆର୍ମ ହୋଲ୍ ଅଛି ଆମର୍ 6, 6 ନେଇଯାଇଛେଁ। ତାର୍ ପରେ ଆମେ ଇହାନେ ଆର୍ମ ହୋଲ୍ର ସେପ୍ ଦେମା। ସେପ୍ ଦେବାର୍ ଲାଗି 1 ଇଞ୍ଚ ଦେଇ ଦେଇଛେଁ ଏନ୍ତା କରି ଚିହ୍ନା। ତାର୍ ପରେ ମୁଇଁ ସେପ୍ ଦେଇ ଦଉଛେଁ। ଆଉ ଇ ସେପ୍ ସବୁ ଆମର୍ କେନ୍ସି ବି ବ୍ଲାଉଜ୍ ଆପଣମାନେ କଟିଂ କରୁଛନ୍ ବେଲେ ଏନ୍ତା ହିଁ ସେପ୍ ଦେବେ। 1 ଇଞ୍ଚର ପାଖାପାଖି ଏନ୍ତା କରି, 1 ଇଞ୍ଚରୁ କମ୍ କରବେ, 1 ଇଞ୍ଚରୁ ଅଧିକା ନାଇଁ କରବେ। ତାର୍ ପରେ ଫ୍ରେଣ୍ଡସ୍ ମାନେ, ଆମେ କାଣା କର୍ମା? ଚେଷ୍ଟର ମାପ ନେମା। ଚେଷ୍ଟର ମାପ ଆମର୍ 36 ଅଛେ। 36କେ ଚାର୍ ଭାଗରେ ବିଭକ୍ତ କରବେ, ତାର୍ ସାଙ୍ଗେ 2 ଇଞ୍ଚ ପ୍ଲସ୍ ଏକ୍ସଟ୍ରା ଯୁଡ଼ବେ। ୱେଷ୍ଟରେ ଆମର୍ 3 ଇଞ୍ଚ ଯୁଡ଼ା ପଡ଼ସି, ଆଉ ଆମର୍ ଚେଷ୍ଟରେ 2 ଇଞ୍ଚ ଯୁଡ଼ା ପଡ଼ସି। ତ ଆପଣମାନେ ଯଦି 1.5 ଇଞ୍ଚ, 2 ଇଞ୍ଚ, ଯେତେ ଅଧିକା ଆପଣମାନେ ରଖବାର୍ ଲାଗି ଚାହୁଁଛନ୍, ସେତେ ଅଧିକା ନେଇପାରବେ। ଫାର୍ଷ୍ଟ ଆପଣମାନେ ଚାର୍ ଭାଗରେ ବିଭକ୍ତ କରିଦେବେ, ତାର୍ ପରେ ଆପଣମାନେ ନେଇଯିବେ 2 ଇଞ୍ଚ ଏକ୍ସଟ୍ରା। ତ ଫ୍ରେଣ୍ଡସ୍ ମାନେ, ବୁଝିପାରିଲେ, ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ବୁଝିପାରବେ। ଯଦି ଆପଣମାନେ ବୁଝି ନାଇଁ ପାରବାର, ମତେ କମେଣ୍ଟ ସେକ୍ସନରେ କହେବେ, ମୁଇଁ ନେକ୍ସଟ ଭିଡିଓରେ ସେହି ଟପିକ୍ ଉପରେ ଆନମି। ତାର୍ ପରେ ଫ୍ରେଣ୍ଡସ୍ ମାନେ, ଇଟା ମୁଇଁ କାଣା କରମି, ଦୁହି ପଏଣ୍ଟକେ ଜଏଣ୍ଟ କରିଦେମି। ତ ୱେଷ୍ଟରେ ଆମର୍ 3 ଇଞ୍ଚ ଏକ୍ସଟ୍ରା ଯୁଡ଼ା ହେଇଥିଲା ଆଉ ଆମର୍ ଚେଷ୍ଟରେ 2 ଇଞ୍ଚ ଏକ୍ସଟ୍ରା ଯୁଡ଼ା ହେଇଥିଲା, ତ ସେହି ନାପରେ ପୁରା ପଲେଇ ଆସଲା। ତ ଦେଖିପାରୁଥିବେ, ଏନ୍ତା କରି ଗାର୍ ଖିଚି ଦେବେ ଯଦି ବକ୍ସ ନାଇଁ ବନେଇଥିବେ ବେଲେ। ତାର୍ ପରେ ଇହାନେ ଆମେ କଟିଂ କର୍ମା। ଆଉ ଯେତେବେଲେ ବି ଆପଣମାନେ ପେପର ରଖୁଛନ୍, ଡବଲ୍ ଫୋଲ୍ଡରେ ହିଁ ରଖବେ। ଜଣେ ଭଉଣୀ ମତେ ପଚରିଥିଲେ କି ଆମେ ଡବଲ୍ ଫୋଲ୍ଡରେ ରଖମୁ କି ସିଙ୍ଗଲ ଫୋଲ୍ଡରେ? ଯେତେବେଲେ ବି କପଡ଼ାଟା କାଟୁଛନ୍ ୟା ଫିର୍ ପେପର ବି କାଟୁଛନ୍, ଡବଲ୍ ଫୋଲ୍ଡରେ ହିଁ ରଖବେ। ତାପରେ ଟକ୍ସର ଚିହ୍ନା ଦେଇଦେଲି ମୁଇଁ, ମିଡିଲ୍ ପଏଣ୍ଟ କରିକରି ଆପଣମାନେ ଟକ୍ସର ଚିହ୍ନା ଦେଇଦେବେ। ଆଉ ଇହାନେ ଆମେ କଟିଂ କରିଦେମା। ଆଉ ଇଟା ବ୍ୟାକ୍ ପାର୍ଟର କଟିଂ ଥିଲା। ଆଉ ବ୍ୟାକ୍ ପାର୍ଟ କଟିଂ କରି ସାରିଲା ପରେ ଫ୍ରଣ୍ଟ ପାର୍ଟର କଟିଂ କର୍ମା। ସେଟା ବି ବହୁତ ଇଜି ସିମ୍ପଲ୍ ମେଥଡ଼ରେ ଏ। ଆଉ ଆପଣମାନେ ଥରେ ଦୁଇଥର ଭିଡ଼ିଓ ଦେଖିଦେବେ ବେଲେ ଆପଣମାନଙ୍କୁ ବହୁତ ସହଜ ଲାଗ୍ବା, ବିଲକୁଲ ବି ଡିଫିକଲ୍ଟ ନାଇଁ ଲାଗେ। ଯେନ୍ମାନେ ନ୍ୟୁ ନ୍ୟୁ ବିଗିନର୍ସ ହନ୍, କଡ଼ା ଲାଗ୍ସି ବେଲେ ଆପଣମାନେ ପହେଲା ଟିକେ ଏନ୍ତା ପେପରରେ କଟିଂ କରୁନ୍, ତାର୍ ପରେ ଆମର୍ ଯେନ୍ ପୁର୍ନା କପଡ଼ା ଥିସି, ପୁର୍ନା କପଡ଼ାରେ କଟିଂ କରି ସାରିଲା ପରେ ଆପଣମାନେ ଭଲ୍ କପଡ଼ାରେ କରୁନ୍। ତାପରେ ଏଇଟା ଦେଖିପାରୁଥିବେ, ବ୍ୟାକ୍ ପାର୍ଟ ଆମର୍ ହେଇଗଲା। ଆମେ ଖୋଲିକରି ବି ଆପଣମାନଙ୍କୁ ଦେଖେଇଦେଲି। ତାର୍ ପରେ ଏଇଟା ଆମେ ଏହାନେ ଗଲାର କଟିଂ କରିଦେମା। ଆଉ ଗଲାର କଟିଂ ଆପଣମାନେ ସବୁବେଲେ ପଛେକା ହିଁ କରବେ। ଯେତେବେଲେ ଆପଣ କାଟୁଛନ୍, ଆଗୁରୁ ନାଇଁ କରବେ, ପଛେକା କରବେ। ପଛେକା କଲେ ଭଲ୍ ହେସି କପଡ଼ାରେ ବି। ଯେତେବେଲେ ଆପଣ ସିଲେଇ କରୁଛନ୍, ଟିକେ ଆଗୁରୁ ଆପଣମାନେ ଅସ୍ତର ବାଲା କରୁଛନ୍ ବେଲେ ବହୁତ ବଢ଼ିଆ ହିସାବେ ହେଇଯିବା। ତାରପରେ ଏଇଟା ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, କାଣା କର୍ମା, ଆମେ ଫ୍ରଣ୍ଟ ପାର୍ଟ କଟିଂ କର୍ମା। ତ ଫ୍ରଣ୍ଟ ପାର୍ଟ କଟିଂ କରବାର୍ ଲାଗି ଏଇଟା ଗୁଟେ ମୁଇଁ ସେହି ସାଇଜର ପେପର ଟିକେ ବଡ଼ ନେଇଯାଇଛେଁ, ଆଉ ଅଧା ଇଞ୍ଚ ଆମେ ଅଧିକା ନେମା। ସେହି ପେପରକେ ତାର୍ ଉପରେ ରଖିଦେମା, ଆର୍ ତଲ୍ ସାଇଡ଼ରୁ ଅଧା ଇଞ୍ଚ ଅଧିକା ନେଇଯିବେ। କାଁ ହେଲା କି ଆମେ ଏଇଟା ବେଲ୍ଟ ବାଲା ବ୍ଲାଉଜ, ଚୋଲି ବ୍ଲାଉଜ ବନଉଛୁ ବୋଲେ ଅଧା ଇଞ୍ଚ ଏକ୍ସଟ୍ରା ଲାଗ୍ସି। ତାର୍ ପରେ ଆମର୍ ଯେନ୍ତା ସେପ୍ ଅଛି, ପୁରା ସେହି ସେପ୍ ଆପଣମାନେ ଦେଇଦେବେ, ଏକ୍ସଟ୍ରା କିଛି ଆପଣମାନଙ୍କୁ ନାପବାର୍ ନାଇଁ ପଡ଼େ। ସେହି ପେପରକେ ଆପଣମାନେ ତାର୍ ଉପରେ ରଖିଦେବେ, ତଲ୍ ସାଇଡ଼୍ ଆଡ଼ୁ ଅଧା ଇଞ୍ଚ ଆପଣମାନେ ଏକ୍ସଟ୍ରା ଯୁଡ଼ି ଦେବେ, ବସ୍ ହେତ୍କି। ତାର୍ ପରେ ଆମେ କାଣା କର୍ମା, ଆମର୍ ଗଲାର ନାପ୍ ନେମା। ଗଲାର ନାପ୍ ବି ଆମର୍ ଅଛେ 2.5। ଆଉ ଏଇଟା ମୁଇଁ ଗୁଟେ ପେପର ନେଇଛେଁ, ଆପଣମାନେ ଡବଲ୍ ପେପର ନେଇଯିବେ। ଯଦି ପେପରରେ କାଟୁଛନ୍ ବେଲେ ଡବଲ୍ ପେପର, ଯଦି ନାଇଁ ନେବାର୍ ବେଲେ କପଡ଼ାରେ କାଟୁଛନ୍ ବେଲେ ଡବଲ୍ ଫୋଲ୍ଡ କରିକିନା ନେବେ। ତାପରେ ଏଇଟା ଆମେ ଗଲା ଲମ୍ବାଇ ଦେଲି 6, ଆପଣମାନେ କମ୍ ଜହ ଆପଣମାନଙ୍କର ହିସାବେ ନେଇପାରବେ। ଆଉ ଗୋଲ ଚିହ୍ନା ଦେଇଦେଲି, ବସ୍ ହେଇଗଲା ଆମର ଗଲା। ତାର୍ ପରେ ଆମେ କାଣା କର୍ମା, ଆର୍ମ ହୋଲ୍ର ଚିହ୍ନା ଦେମା। ଆଉ ବ୍ୟାକ୍ ପାର୍ଟରୁ ଫ୍ରଣ୍ଟ ପାର୍ଟର ଆର୍ମ ହୋଲ୍ ଟିକେ ଡିପ୍ ଥିସି, କାଁ ହେଲେ କି ଆମର୍ ଯେନ୍ କାଖ ପାର୍ଟଟା ଥିସି, ସେଟା ଟିକେ ଡିପ୍ ଥିସି। ଆଉ ଡିପ୍ ନାଇଁ ରହେଲେ ଝୋଲ୍ ଝୋଲ୍ ଟାଇପ୍ର ଜନା ପଡ଼ବା, ପୁରା ଫୁକା ଟାଇପ୍ର ଦିଶବା, ବିଲକୁଲ ବି ଭଲ୍ ଫିନିସିଂ ନାଇଁ ଆସେ। ତାର୍ ପରେ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଆମେ ଏହାନେ ଭି ପଟ୍ଟି କଟିଂ କର୍ମା। ଭି ପଟ୍ଟି କଟିଂ କରବାର୍ ଲାଗି ମୁଇଁ 4 ଇଞ୍ଚ ନେଇଯାଇଛେଁ, ଆଉ ଗୁଟେ ସାଇଡ୍ ଆଡ଼େ 3.5 ଇଞ୍ଚ ନେଇଯାଇଛେଁ। ତ 4 ଯେନ୍ଟା ନେଇଛେଁ 4 ଇଞ୍ଚ, ସେଟା ଆମର୍ ବଟମ୍ ପଟ୍ଟି ସାଇଡ୍ରେ ଅଛେ। ଆଉ 3.5 ଇଞ୍ଚ ଆମର୍ ଆର ସାଇଡ୍ ଆଡ଼େ ଅଛେ। ତାର୍ ପରେ ମୁଇଁ ଟିକେ ସେପ୍ ଦେଇ ଦଉଛେଁ, ଆର୍ ଇ ସେପ୍ଟା ଆପଣମାନେ ନାଇଁ ଦେଲେ ବି ଚଲବା। ତାର୍ ପରେ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, 6ରେ ମୁଇଁ ଚୋଲି ବନାମି। ଆପଣମାନେ ଚାହିଁବେ ବେଲେ ଆକର୍ଡିଂ ଟୁ ଆପଣମାନଙ୍କର ସାଇଜ୍ 5.5, 6, 6.5 ବି ନେଇପାରବେ। ଆଉ ଇ ସାଇଡ୍ ଆଡ଼ୁ ନେଲି 2.5। ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଇଟା ଗଲାରୁ ମୁଇଁ ନେଇଯାଇଛେ 5.5। ଆଉ ଇହାନେ ଆମେ ଇ ତିନ୍ହି ପଏଣ୍ଟକେ ଜଏଣ୍ଟ କର୍ମା। ତ ଜଏଣ୍ଟ କଲା ବେଲେ ଆପଣମାନେ ବିଲକୁଲ ବି ନାଇଁ ଭାବବେ କି କମ୍ ହେଇଯାଉଛି ଆମର ଏସ୍ ପଟ୍ଟିର ସ୍ପେସ୍ ବୋଲିକିନା। ଯେନ୍ତା ସେପ୍ ଅଛି, ପୁରା ହେନ୍ତା ହିଁ ସେପ୍ ଆପଣମାନେ ଦେବେ, ଟିକେ ଫିନିସିଂ ଦେବେ ଆଉ ବେଶୀ ଭିତରକେ ନାଇଁ ନେବେ। ଯେନ୍ ସେପ୍ ଆସୁଥିବା, ଆପଣମାନେ ସେହି ସେପ୍ରେ ଏନ୍ତା ଡ୍ର କରିଦେବେ। ତ ଦେଖିପାରୁଥିବେ, ଫାଷ୍ଟ ସେପ୍ଟା ନାଇଁ ବନେଇଥେଇ, ତାର୍ ପରେ ମୁଇଁ ଟିକେ ସେପ୍ ବନେଇଦେଲି। ଆଉ ଇହାନେ ଫ୍ରେଣ୍ଡସ୍ ମାନେ, ଆମେ ଇହାନେ କଟିଂ କର୍ମା। ଆର୍ ଆମର୍ ଭି ପଟ୍ଟି, ଏସ୍ ପଟ୍ଟି ଯେନ୍ତା ଅଛି, ସେହିଟା ହିଁ ଥିବା। ବସ୍ ଖାଲି ଆମକୁ ଇ ଚୋଲିକେ ନେଇକରି ଆଉ ଟିକେ ବଡ଼୍ ପାର୍ଟ କରି କରି ଚୋଲି ବନାବାର ଅଛେ। ତ ଏଇଟା ଏସ୍ ପଟ୍ଟି ମୁଇଁ ଇହାନେ କଟିଂ କରିଦଉଛେଁ, ଏସ୍ ପଟ୍ଟି, ଭି ପଟ୍ଟି ଦୁଇଟା କଟିଂ କରିଦେମି। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗୁଛି, କମେଣ୍ଟ ସେକ୍ସନରେ ଜରୁର କହିବେ। ଆଉ କେନ୍ କେନ୍ ଜାଗାନୁ ଭିଡ଼ିଓଟା ଦେଖୁଛ, କମେଣ୍ଟ ସେକ୍ସନରେ କହିବେ। ଆଉ ନେକ୍ସଟ କେନ୍ ଟପିକ୍ ଉପରେ ଆପଣମାନଙ୍କୁ ଭିଡ଼ିଓ ଆନମି, ସେଟା ବି ଆପଣମାନେ କହିବେ, ଷ୍ଟିଚିଂ କି କଟିଂ। ତ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଏଇଟା ଆମର ହେଇଗଲା ଭି ପଟ୍ଟି ଆଉ ଏସ୍ ପଟ୍ଟି, ଏଇଟା ପୁରା ରେଡ଼ି ଅଛି। ଇ ନାପରେ ଆପଣମାନଙ୍କୁ କପଡ଼ା କଟିଂ କରବାର ଅଛି ପେପର ରଖିକରି। ତାପରେ ଆମେ କାଣା କର୍ମା, ଚୋଲି କଟ୍ କର୍ମା। ତ ଚୋଲି କଟ୍ କରବାର ଲାଗି ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଟିକେ ଏନ୍ତା ବଡ଼୍ ସାଇଜ୍ର ପେପର ଟିକେ ନେଇଯାଇଛେଁ ଆଉ ଗୁଟେ ପିନ୍ଟେ ଲଗେଇ ଦଉଛେଁ। ପିନ୍ ନାଇଁ ଲଗାଲେ ଆପଣମାନେ କାଣା କରବେ, ଯଦି ପିନ୍ ଲଗାବାର୍ ନାଇଁ ନ ବେଲେ ଆପଣମାନେ ସେହି ସେପ୍କେ ଡ୍ର କରିଦେବେ ପେପର ଉପରେ। ତାର୍ ପରେ ଆପଣମାନେ ମୁଇଁ ଯେନ୍ତା ନାପ୍ ହିସାବେ ବତଉଛେ, ହେନ୍ତା ନାପ୍ ହିସାବେ ଆପଣମାନେ କଟିଂ କରବେ। ତ ଦେଖିପାରୁଥିବେ, ମୁଇଁ ପିନ୍ଟେ ଲଗେଇଦେଲି। ତାର୍ ପରେ ତାର୍ ଉପରେ ଏନ୍ତା କରି ଚିହ୍ନା ଦେଇ ଦଉଛେଁ। ଆର୍ ଉପର ସାଇଡ୍ ଆଡ଼ୁ ଗଲାର ବେଶୀ ବଡ଼୍ ନାଇଁ କରବେ, ଅଧା ଅଧା ଇଞ୍ଚ ବଢ଼ାବେ, ଗୁଟେ ଗୁଟେ ଇଞ୍ଚ ନାଇଁ, ଅଧା ଅଧା ଇଞ୍ଚ ବଢ଼ାବେ। ଆଉ ନାହେଲେ ଗଲାଟା ବେଶୀ ବଡ଼୍ ହେଇଯିବା। ଆର୍ ତଲ୍ ସାଇଡ୍ ଆଡ଼ୁ ଗୁଟେ ଗୁଟେ ଇଞ୍ଚ ବଢ଼ାବାର ଅଛି। ବସ୍ ସେହି ପେପର ଉପରେ ହିଁ ମୁଇଁ ନାପ୍ ନଉଛେଁ। ଆଉ ମଝି ଯେତେ ଅଛି, 6 ଅଛି ବୋଲେ ମିଡ଼ିଲ୍ ପଏଣ୍ଟ କାଢ଼ିକିନା ସେନୁ 1.5 ଇଞ୍ଚ ତଲକେ ଅଧିକା କରବାର ଅଛି। ବସ୍ ହେଇଗଲା। ଏଇ ପଏଣ୍ଟସ୍ ମାନଙ୍କୁ ଆମେ ଏହାନେ ଜଏଣ୍ଟ କରିଦେମା। ଆଉ ଜଏଣ୍ଟ କରି ସାରିଲା ପରେ ଆମର୍ ଚୋଲିଟା ବନିକରି ରେଡ଼ି ହେଇଯିବା। ବସ୍ ଦୁଇ ଦୁଇ ସାଇଡ୍ ଆଡ଼ୁ ଅଧା ଅଧା ଇଞ୍ଚ ଆଉ ତଲ୍ ସାଇଡ୍ ଆଡ଼କେ 1.5 ଇଞ୍ଚ ଏନ୍ତା କରି ବଢ଼ାବାର ଅଛି। ଆଉ ତଲ୍ ସାଇଡ୍ ଆଡ଼କେ 1 1 ଇଞ୍ଚ, ବସ୍ ଏତ୍କି। ତାର୍ ପରେ ଇଟା ସବୁ ଆଡ଼ୁ ଏନ୍ତା କରି ଜଏଣ୍ଟ କରିଦେମା। ହେଇଗଲା ଆମର୍ ଚୋଲି ପୁରା ବନିକରି ରେଡ଼ି। ଛୋଟ୍ ଚୋଲିନୁ ବଡ଼୍ ଚୋଲି ଏନ୍ତା ହିଁ ବନାସନ୍। ରଖିକିନା ଉପରେ। ତ ଇଟା ହେଇଗଲା। ତ ଇହାନି ଆମେ କାଁ କର୍ମା, ଏଟାକେ କଟିଂ କରିଦେମା। ଆଉ ବହୁତ ଇଜି ଏ ଫ୍ରେଣ୍ଡସ୍ ମାନେ, ଆପଣମାନେ ଥରେ ଯଦି ଦେଖବେ, ଭିଡ଼ିଓଟା ଯଦି ବୁଝି ନାଇଁ ପାରବାର ବେଲେ ବାରମ୍ବାର ଦୁଇ ଚାରି ଥର ଆପଣମାନେ ଦେଖିଦଉନ୍, ରେଗୁଲାର ଭିଡ଼ିଓ ପେପର କଟିଂ କରିଦଉନ୍। ବହୁତ ଇଜି ୱେରେ ଆପଣମାନେ ଘରେ ବସିକିନା ବ୍ଲାଉଜ୍ କଟିଂ ଷ୍ଟିଚିଂ ପାରବେ। ତାର୍ ପରେ ମୁଇଁ ଇହାନି କଟିଂ କରିଦଉଛେଁ। ଆଉ କଟିଂ କରି ସାରିଲା ପରେ କିଛି ଏନ୍ତା ସେପ୍ ଆସୁଛେ ଆମର୍ ଚୋଲିର। ତାର୍ ପରେ କାଁ କର୍ମା, ଆମେ ଟକ୍ସ ପଏଣ୍ଟର ଚିହ୍ନା ଦେଇଦେମା। 3.5 ଇଞ୍ଚରେ ମୁଇଁ ଦେଇ ଦଉଛେ ଚିହ୍ନା। ଆଉ ତଲ୍ ସାଇଡ୍ ଆଡ଼ୁ ଆପଣମାନେ ଏନ୍ତା କରି ଅଧା ଇଞ୍ଚରୁ ଟିକେ ଜହ ଏନ୍ତା କରି ମାପିକରି ଆପଣମାନେ ଏନ୍ତା କରି ଦେଇଦେବେ। ଆଉ ଚିହ୍ନା ଦେବାର ମାନେ ଆପଣମାନଙ୍କୁ ଲୁକ୍ଟା କେନ୍ତା ଆସ୍ବା, ସେଟା ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ନାପି କରି ବି ଟିକେ ଦେଖି ପକାବେ କେତେ ଆସୁଛେ। ତାପରେ ଆମେ ଇଆନେ ହ୍ୟାଣ୍ଡର କଟିଂ କର୍ମା। ହ୍ୟାଣ୍ଡ କଟିଂ କଲା ବେଲେ ସବୁବେଲେ କପଡ଼ା ଫୋର୍ ଫୋଲ୍ଡ ହି ରଖବେ। ମୁଇଁ ପେପର କଟିଂ କରୁଛେଁ, ହେଥିର୍ଲାଗି ଡବଲ୍ ଫୋଲ୍ଡ ରଖୁଛେଁ। ହ୍ୟାଣ୍ଡ କଟିଂ କରବାର୍ ବେଲେ ଫୋର୍ ଫୋଲ୍ଡ ହି ଆପଣମାନେ କପଡ଼ାଟା ରଖବେ। ଆଉ ଯେନ୍ ସାଇଡ୍ ଆଡ଼ୁ ଏନ୍ତା ବନ୍ଦ ଥିସି, ସେ ସାଇଡ୍ ଆଡ଼ୁ ନାପୁଛେଁ। ଲମ୍ବାଟା ହାତ୍ର ଅଛି 7 ବେଲେ ମୁଇଁ 7 ନଉଛେଁ। ଆପଣମାନଙ୍କର ଯେତେ ନାପ୍ ଥିବା ହେତ୍କି 1 ଇଞ୍ଚ ପ୍ଲସ୍ କରିକିନା ନେବେ। ତାରପରେ ଏଇଟା ଦେଖି ପାରୁଥିବେ, ମୁହୁରି 6 ଥିଲା, ତ ମୁଇଁ ଇହାନେ ବକ୍ସଟେ ବନେଇ ଦଉଛେଁ ଗୁଟେ। ଲମ୍ବା ଆମର୍ ରହୁଛେ, 8 ନେଇଯାଇଛେଁ, ଆଉ ଆମର୍ ଲମ୍ବା 7 ନେଇଯାଇଛେଁ, ଆର୍ ଚଉଡ଼ାଟା 8 ନେଇଯାଇଛେଁ। ଆଉ ଇ ସେପ୍ରେ ମୁଇଁ ଇହାନେ ଇ ବକ୍ସ ଭିତରେ ଆପଣମାନଙ୍କୁ ବତେଇଦେମି। ତାର୍ ପରେ ଇ ସାଇଡ୍ ଆଡ଼ୁ 2.5 ଇଞ୍ଚ ନେଲି। ଆଉ ଜଣେ ଜଣେ କାଣା କରସନ୍, ଏନ୍ତା ସେପ୍ ଦେଇଦେସନ୍, ଯାର୍ ଦ୍ୱାରା କି ବିଲକୁଲ ବି ହାତଟା ଭଲ୍ ନାଇଁ ବନେ ସେପ୍ଟା। ତ ହେନ୍ତା ସେପ୍ ଦେବାର୍ ନାଇଁନ, ଏନ୍ତା ସେପ୍ ଦେବାର୍ ଅଛେ। ଦେଖିପାରୁଥିବେ, ଏନ୍ତା ହିଁ ସେପ୍ ଦେବାର୍ ଅଛେ। ସେଟା ବେଶୀ ବ୍ରଡ୍ ହେଇଯାଉଥିଲା। ତ ଏନ୍ତା ଦେଇ ସାରିଲା ପରେ କାଣା କରବେ, ଆପଣମାନେ ନାପି ଦେବେ ଟିକେ। ଆମର୍ ଆର୍ମ ହୋଲ୍ର ସେପ୍ ଥିଲା 8, ତ 8 ଅଛି ପୁରା। ତାର୍ ପରେ ଇଟା ତଲ୍ ଆଡ଼ୁ ମୁହୁରି ଯେନ୍ ଦେଇଥିଲି 6 ଇଞ୍ଚ, ଏନ୍ତା କରି କାଣା କରବେ, ଦେଇ ସାରିଲା ପରେ ଟିକେ ଏନ୍ତା ଆମର୍ ଆର୍ମ ହୋଲ୍ର ଯେତେ ଥିବା ସେତେ ନାପି ଦେବେ ଏସ୍ ପଟିନୁ। ତାର୍ ପରେ ଇନେ ବି ନାପି ଦେବେ 8। ତାପରେ ଇନେ 8ରେ ଚିହ୍ନା ଦେଇଦେଲି, ହେଇଗଲା। ବସ୍ ଏତ୍କି ମୁହୁରିକେ ଏହାନେ ଆମେ ସେହି ପଏଣ୍ଟରେ ଜଏଣ୍ଟ କରିଦେମା। ତାର୍ ପରେ ଏକ୍ସଟ୍ରା ଆପଣମାନଙ୍କୁ 1.5 ଇଞ୍ଚ, 2 ଇଞ୍ଚ, ଯେତେ ଆପଣମାନଙ୍କୁ ଏକ୍ସଟ୍ରା ଅଧିକା କପଡ଼ା ଦରକାର ପଡ଼ୁଛି, ସେତେ ଏକ୍ସଟ୍ରା ଆପଣମାନେ ନେଇଯିବେ ଆଉ ସେଟାକେ ଆପଣମାନେ ଡ୍ର କରିଦେବେ। ତ ବସ୍ ହେଇଗଲା ହେତ୍କି ହିଁ। ତାର୍ ପରେ ଏଟାକେ ଟିକେ ନାପି ଦେବେ କେତେ ହଉଛି ଯେ। ଆର୍ମ ହୋଲ୍କେ ଟିକେ ନାପି କରି ଏସ୍ ପଟିନୁ ଆମର ଏନ୍ତା ହାତ୍ର ବି ନାପି ଦେବେ, ଏନ୍ତା ହେଇଗଲା। ତାର୍ ପରେ ଇହାନି ଏତେକେ କଟିଂ କରିଦେମା। କଟିଂ କରି ସାରିଲା ପରେ ଆପଣମାନଙ୍କୁ ଆଉ ଟିକେ ବତାମି ହାତେ ଆମେ କେନ୍ତା କରି ଆଉ ଟିକେ ଭଲସେ ଆମେ ଜାନିପାରମା। ତ ଯେନ୍ ପଏଣ୍ଟ ଆମର୍ ଏକ୍ଜାକ୍ଟ ମାପ୍ ଅଛି, ସେଥିରେ ଛୋଟ ଛୋଟ ଏନ୍ତା କଟ୍ କରିଦେବେ, ଯାର୍ ଦ୍ୱାରା କି ଆପଣମାନଙ୍କୁ ସିଲେଇ କଲା ବେଲେ ଜନା ପଡ଼ିଯିବା କି ଏକ୍ଜାକ୍ଟ କେନ୍ ପଏଣ୍ଟରେ ଆମକୁ ହିଁ ସିଲେଇ ଫିଟିଂ ମାରବାର ଅଛି। ତାର୍ ପରେ ଇଟା ଆର୍ମ ହୋଲ୍ର ଟିକେ ସେପ୍ ଦେଇ ଦେଉଛେ। କାଣା ହେସି କି ହାତ୍ର ଆମର୍ ଫ୍ରଣ୍ଟ ପାର୍ଟର ଯେନ୍ ଥିସି କାଖଟା, ସେଟା ଟିକେ ଛୋଟ ରହେସି ଆଉ ବ୍ୟାକ୍ ପାର୍ଟର ଟିକେ ବଡ଼ ରହେସି। ଆଉ ଇଟା ବ୍ୟାକ୍ ପାର୍ଟ ବନିଗଲା, ତାର୍ ସାଙ୍ଗେ ଏସ୍ ପଟି, ଭି ପଟି, ଚୋଲି ଆଉ ହ୍ୟାଣ୍ଡ ସବୁଥିର ଆପଣମାନଙ୍କୁ କଟିଂଟା ମୁଇଁ ବତେଇ ଦେଇଛେଁ। ଆପଣମାନେ ପେପରରେ କାଟିକିନା ତାର୍ ପରେ କପଡ଼ାରେ ରଖିକିନା କଟିଂ କରବେ। ବହୁତ ଇଜି ମେଥଡ଼ ଏ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓଟି ଯଦି ଭଲ୍ ଲାଗଲା ବେଲେ ଆଉ ଚ୍ୟାନେଲରେ ଆପଣମାନେ ଯଦି ନୂଆ ଅଛନ୍ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ବାଏ।